ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ। କେମିତି ଅଛନ୍ତି ଆପଣମାନେ? ଆଶା କରୁଛେଁ ଭଲରେ ଥିବେ। ଫେର୍ ଗୁଟେ ଫ୍ରେଶ୍ ବ୍ଲଗ୍କୁ ଆପଣମାନଙ୍କୁ ସ୍ୱାଗତ କରୁଛେଁ। ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରବେ ଆଉ ଭିଡ଼ିଓ ଭଲ ଲାଗୁଛେ ବେଲେ ପ୍ଲିଜ୍ ଲାଇକ୍ ଗୁଟେ କରବାଟା ବିଲକୁଲ ନାଇଁ ଭୁଲବେ। ଆଉ ଭିଡ଼ିଓ ଶେଷ ପର୍ଯ୍ୟନ୍ତ ଦେଖିବେ। ଚାଲୁନ୍ ଷ୍ଟାର୍ଟ କର୍ମା ଫେର୍ ଗୁଟେ ନୂଆ ଫ୍ରେଶ୍ ବ୍ଲଗ୍ ଭିଡ଼ିଓକୁ। ଆଉ ଆଜିର ବ୍ଲଗ୍, ଆଉ ଏଇଟା ଦେଖୁନ୍, ସକାଳୁ ସକାଳୁ 7ଟା କି 7:30 ଏମିତି ହେଇଯାଇଥିବା ଟାଇମ୍। ତ ଏଇଟା ମୁଇଁ ଶୀତ ଟିକେ ଟିକେ ହଉଛେ କିନି, ଏଇଟା ବାଦଲିଆଟା ଟିକେ କମ୍ ଲାଗିନି, ଖରା ଟିକେ ଟିକେ ମାରୁଛେ। ତ ଏଇଟା ଶୀତ ବି ଟିକେ ହଉଥିଲା। ତ ଏଇଟା ମୁଇଁ ଗୁଟେ ହାତରେ ଏଇଟା ନିଆଁ ଟିକେ ଟିକେ ତାପୁଛେଁ ଆର୍ ଚାହା ଟିକେ ପିଉଛେଁ। ଦେଖୁନ୍, ଗ୍ଲାସ୍ରେ ଆନିଥାଇସି, ବାକି କେତେଟା ଗିନା ଖୁରିରେ ଆଣିଛେଁ ଦେଖୁନ୍। ଗିନା ତାଟିଆ ଦୁଇଟା ବଡ଼ ଗିନା, ମାନେ ଛୋଟିଆ ଗିନାରେ ମୁଢ଼ି ଆନିଥିଲି, ଛୋଟିଆ ଗିନାରେ ଚାହା ପିଇବା କଥା, ଉଲ୍ଟେଇ ଦେଇଛେଁ। ବାକି ହେଥିରେ ମୁଢ଼ି ଯୁଡ଼େଥିରେ ଦେଇ ଦେଇଛେଁ। ଆଉ ଏଇଟା ଚାହା ପିଉଛେଁ ମୁଇଁ। ଭାତ ଏପଟେ ବସେଇ ଦେଇଛେଁ, ଫୁଟୁଥିଲା, ଚାଉଳ ଲଗେଇ ଦେଇଛେଁ, ଠିକ୍ ସେ ବି ନାଇଁ ଫୁଟିଥିଲି। ଆଉ ଏଇଟା ସକାଳୁ ସକାଳୁ ଚାହା ଟିକେ ପିଉଛେଁ। ଅମିତ ବ୍ରଶ୍ କରି ଯାଇଛେ, ତା ଲାଗି ରଖିଦେଇଛେଁ, ଆସିଲେ ସେ ପିଇବା। ତାହାକୁ ମୁଇଁ କେତେଲେ ବି ଭିଡ଼ିଓ ଟିକେ ନାଇଁ ବନେଇବାକ, ଭିଡ଼ିଓ ଟିକେ ବନେଇଲେ କିନି ସେ ଯେନ୍ଟା ହେଲେ ମନା କରସି, ମୋର୍ ଭିଡ଼ିଓ ନାଇଁ କର୍ ବୋଲସି, କଲେ କି ମୁଇଁ ନାଇଁ ଖେଁ, ମୁଇଁ ନାଇଁ କରେ, ଏନ୍ତି ହଉଥିବା, ହେଥିର୍ଲାଗି ତାର୍ ଭିଡ଼ିଓ ନାଇଁ କରେ। ତାର୍ ପରେ ଏଇଟା ଚାହା ପିଇ ସାଇଲି। ଦେଖୁନ୍, ଟିକେ ଗଲା ଆର୍ ତାର୍ ବାଦ୍ ଇଟା ମୁଇଁ ସମୀର ଘରକୁ ବୁଲି ଯାଇଥିଲି, ମାନେ ଭାଉଜ ପାଖକୁ, କାଣା କରୁଛଁ ଆଜି ବୋଲି। ଦେଖିଲା ବେଲକେ ସେମାନେ ଇଟିଲି ବନଉଥିଲେ ଆଉ ବରା ବି ପଛରେ କଲେ। ଆଉ ତରକାରୀ ବରା ଦେଇଥିଲେ ବି। ଆଉ ଖାଇ ଖୁଆକିନା ଏଇଟା ଫେର୍ ବୁଲି ଗନୁ। ଫେର୍ ଗଲା ବେଳକୁ ଇଟିଲି ଇଟା ବନଉଥିଲେ ଦେଖୁନ୍। ଆଉ ଏଇଟା ମୁଇଁ ଘାଣ୍ଟି ଦଉଛେଁ ଟିକେ, ପାଗଟା କେନ୍ତି ହେଇଛେ ବୋଲି। ଭଲ୍ ହେଇଥିଲା, ଭଲ୍ ହେଇଛେ ବୋଲିକି ଏଇଟା କହୁଛେଁ ମୁଇଁ। ଆରୁ ଆଣିକି ବି ଯୁଡ଼େ ଖାଇଲି। ଆଉ ଚାହା ମୁଢ଼ି ଖାଇଛେଁ ତ କେନ୍ ପେଟ୍ରେ ହେଲେ ଖାଇବି କହୁନ୍ କେତେ, ସାଙ୍ଗେ ସାଙ୍ଗେ ତ ହେଇଗଲା। ଆଉ ବରା ତରକାରୀ ବି ଖାଇଥିଲି ଆଉ ଚାହା ମୁଢ଼ି। ସକାଳ ପାଉ ପାଉ କିନି ଖାଇବାରଟା ଆମର୍ ଇନେ ବେଶୀ ଚିନ୍ତା, ଖାଇବାରଟା ଚିନ୍ତା କରସୁଁ ଆମେ। ଆଉ ଏଇଟା ଦେଖୁନ୍, ଶୁଭମା ଗେଲ କରିଦଉଥିଲେ ଟିକେ ପ୍ରଜ୍ଞାକୁ, ସେ ଦେଖୁଛନ୍ କାବା ହେଇକି, ଫିକିଦେଲେ। ଦେଖୁନ୍, ଗୁଟେ ଦେଇଥିଲି ଯେ ପକେଇଦେଲେ। ସାନ ଭାଉଜ ବି ସେପଟେ ଏଇଟା ବସିଥିଲେ, କହୁଥିଲେ ତାଙ୍କୁ, ଦେଖ ରେ, ଭିଡ଼ିଓ ଟିକେ ବନଉଛେଁ ବୋଲି। ହଁ, ମତେ ତ ଦିଖସୁଛେ ଭିଡ଼ିଓରେ, ଆର୍ କାଣା ଦେଖମି ଆଡ଼େ ବୋଲି ଏଇଟା କହୁଛନ୍। ଆଉ ଦୁହି ଭାଉଜ କିନି ସୋନପୁରିଆ ଆଡ଼ୁ ଆଇଛନ୍, ସୋନପୁର ଡିଷ୍ଟ୍ରିକ୍ଟ ପାଖାପାଖି। ତ ହେଥିଲାଗି ସୋନପୁରିଆ ଭାଷା ମୋର୍ ବି ଟିକେ ହେଇଯାଉଛେ, ସବୁବେଳେ ସୋନପୁରିଆ ମାନଙ୍କର୍ ସାଙ୍ଗେ ମିଶୁଛେଁ କିନି ଟିକେ। ଆଉ ଏଇଟା ବଡ଼ ଭାଉଜ ଆଘରେ ଛେକି ହେଇଯାଉଥିଲେ, ତ ଏଇଟା କହୁଥିଲି କି ଉଠ ରେ, ଭିଡ଼ିଓ ବନଉଛେଁ, ଆର୍ ଆଘରେ କାଣା ହେଲା ଯେ ବସୁଛ, ସାଇଡ଼୍ରେ ବସ, ଏଇ ସାଇଡ଼୍କୁ ଆର ସାଇଡ଼୍ରେ ବସ ବୋଲି ଏଇଟା କହୁଥିଲି ମୁଇଁ। ଆଉ ସେମାନେ ତରସର ଉଠିକି ପଲେଇ ଗଲେ, ଆର୍ ପଛରେ ଫେର୍ ଦେଖୁନ୍, ବୁଝି ନାଇଁ ପାରିକି ପଳେଇଲେ। ତାରପରେ ପଛରେ ଫେର୍ ଏଇଟା ଭିଡ଼ିଓରେ ଆସିଲେ। ଆଉ ଏଇଟା ବସଲେ ପାଖରେ, ଆଉ ଏଇଟା ଭଏସ୍ ଓଭର୍ ଦେଲା ବେଳକୁ କିନି ବେଜରେ ବେଜରେ ହେଇ ତଣ୍ଟି ଘେର୍ ଘେରେଇ କରି ଜୋରରେ ଖାସ ଉଠଉଛେ, ବନ୍ଦ କରି କରି ଏଇଟା ଅଟକି ଅଟକି ଏଇଟା ଭଏସ୍ ଓଭର୍ ଦଉଛେ ମୁଇଁ। ଦେଖୁନ୍, ମୋର୍ ଆବାଜଟା କେନ୍ତି ହେଇଗଲାନ ଯେ, ବରବର ହେଇ ହେଇ ନ କିନି ଭଏସ୍ ଓଭର୍ଟା ଟିକେ ସବୁବେଳେ ବେଜରେ ବେଜରେ ହେବାର୍ ହେସି କିନି, ହେଥିର୍ଲାଗି। ପ୍ରଜ୍ଞା ବି ମଜା କରୁଥିଲେ, ତାଙ୍କୁ ଟିକେ ଦେଖୁଥିନୁ ଏଇଟା ଆମେ। ଦେଖୁନ୍, ମୁହଁଟା ତାଙ୍କର କେନ୍ତି କରୁଛନ୍ ଯେ। ଭିଡ଼ିଓ ବନାବାରେ ହେଲେ କିନି ସମସ୍ତେ ଏଇନେ ଆମର ରେଡ଼ି ହେଇଯାଇସନ୍, ଭିଡ଼ିଓ ତ କରୁଛେ ବୋଲି। ତାପରେ ସମୀର ଘରୁ ଖାଇକି ଆଇନୁ ଇଟିଲି, ଆଉ ଖାଲି ଇଟିଲି, ତରକାରୀ ନାଇଁ ହେଇଥିଲା, ଖାଇକି ପଳେଇ ଆଇନୁ। ତାରପରେ ଏଇଟା ଦେଖୁନ୍, କୋବି, ବାଇଗଣ ଆଉ ଆଳୁ ସିଝେଇ ଦେଇଛେ, ଛାନିକିନା ରାନ୍ଧିବି। ତ ଫେର୍ ଫେଟାନ ସିଝି ଯାଉ, ତାପରେ ଛାନିଦେବି ଆଉ ଘାଣ୍ଟି ଘୁଣ୍ଟା ଦେବି। ପୁରା କେନ୍ତି ଖରାପ ହେଇଗଲା ଜଲ୍ଦି। ଟିକେ ବତୁରା ହେଇଗଲା। ହଁ ତ, ଖରାପ ହେଇଗଲା ନ? ଦେଖିଲୁ, ତାର କେନ୍ତି ଖରାପ ହେଇଗଲା। ଆମଟା କେନ୍ତି ଚାଲୁଛେ ଖାଲି। ଚକା ନାଇଁ ନ, ତଥାପି ଚାଲୁଛେ। ହଁ। ହଁ ଗୋ, ଯାଉଛ ତ। ସରା ଲରା ଚାଲିଛି ଲୋ। ଏ ଥାକ, ତୁନ ଟିକେ ରାନ୍ଧିଛେ। ତାରପରେ ଇଟା କୋବି ସନ୍ତୁଳା, ମାନେ କୋବି ଯେନ୍ ସିଝେଇଥିଲି, ସିଝିଗଲା ଫେତ୍ ଫେତାନୁ, ଆରୁ ଇଟା ପିଆଜ ଦେଇ ଦେଇଛେଁ ଦେଖୁନ୍ ତେଲରେ। ଆଉ ରିଫାଇନ୍ ତେଲ କିନି ଇଟା ଶୀତ ଲାଗି ଟିକେ ବସି ଯାଉଛେ, ମାନେ ଠେଲା ହେଇଯାଉଛେ। ତ ସନଫ୍ଲାୱାର ତେଲ ଆନଲେ ହେତା, ବାକି ହେରା ଗୋଲ୍ଡ ତେଲଟା ଇଟା ବାହାର କରିଥିଲି ପାକେଟଟେ। ଆଉ ଇଟା ଦେଖୁନ୍ ଟମାଟୋ ଦେଇ ଦଉଛେଁ, ଆଉ ଇଟା ଲୁଣ, ହଳଦୀ ଗୁଣ୍ଡ, ଲଙ୍କା ଗୁଣ୍ଡ, ଆଉ ମିଟ୍ ମସଲା ଟିକେ ଦେଇ ଦଉଛେଁ। ଆଉ ଇଟା ଦେଖୁନ୍ ଭର୍ତ୍ତା ବନେଇବି ଫେତ୍ ଫେତାନୁ। ଆଉ ଇଟା ପ୍ରଜ୍ଞା ଦେଖୁନ୍ ଗିନା ଧରିକି ମାଗି ଆସୁଥିଲେ ତୁନ, ତୁନ ଦେ ବେଗେ, ଦେ ବେଗେ ଦେ ବୋଲିକି। ଆଉ ନାଇଁ ହେତାଲି ନାଇଁ ହେତା ହେଲେ ଖାଇବ ଏନେ ବସ ବସ ବୋଲି କହିଲି, ଡାକୁଥିଲି, ଇଟା ଯେନ୍ ନାଇଁ ଶୁନଲେ, ରଡ଼ଲେ ଆରୁ ପଲାଲେ। ଆଉ ଇଟା ମୁଇଁ ସନ୍ତୁଳା ବନେଇ ଦଉଛେଁ। ଆଉ ଆସଲେ ଲିପ୍ସାର୍ ମା, ମାନେ ମୋର୍ ବଡ଼୍ ଯା, ସେମାନେ ଆସଲେ, କହିଲେ ଭିଡିଓଟା ଭଲ୍ ନାଇଁ ଦିଶବାର୍ ରେ, ଥୋଇ ଦେଇଛୁ ଯେ ଆରୁ ତୋର୍ ମୁହଁ ମୁହାଁ କିଛି ନାଇଁ ଆସବାର୍ ବୋଇଲେ। ଇଟା ସେମାନେ ଟିକେ ଧରିଦେଲେ କ୍ୟାମେରାଟା ଘାଏନ ଘାଏ। ଆର୍ ଇଟା ମୋର୍ ଦିଅର ମାନେ ସାନ୍ଟା, ସେମାନେ ମାଛ ପଟିଟା ଆନିଥିଲେ ଦେଖୁନ୍, ଟେଣ୍ଟା ମାରିକିନି ଖଣ୍ଡିଆ ହେଇଯାଇଛେ। ମାନେ ଟେଣ୍ଟା ଗୁଟେ ହନ୍ତା କିନି ମାରିଦେଲେ ସେଟା ଖଣ୍ଡିଆ ହେଇଯାଏସି। ଆର୍ ମାଛ ଧରିକି ଆନସନ୍, ସେ ମାଛ ଦେଖୁନ୍ ଏଟା ଖୁରୀରେ ଦେଇଦେଲେ, ଫଟା ଖୁରୀଟା ଏଟା ସେଟା। ଆରୁ ଅଇଁସା ହେଲେ ହଉ ବୁଆ ବୋଲି ହେଥିରେ ଦେଇଦିଅ ବୋଲି ହେଥିରେ ଦେଇ ଦେଇଛେଁ ଦେଖୁନ୍। ତାର୍ ପରେ ମାଛ ରାନ୍ଧମା ଆଉ ସନ୍ତୁଳା ବନେଇବି। ତାର୍ ପରେ ମାଛ କାଟିକିନା ଭାବୁଥିଲି ଭାଜିବି, ଫେର୍ ଭାବିଲି ନାଇଁ ଝୋଳ କରିଦେମା ଅଧା ବୋଲି। ଟୋଟାଲ୍ ସବୁତକ ଝୋଳ ବନେଇଦେଲି। ମାଛଟା ଟିକେ ଦେଖେଇ ଦିଅ ପଟେ। ମାଛ। କେତେ ମାଛ ପାଇଲ ମଙ୍ଗଲୁ? କେତେ କିଲୋ? 6-7 କିଲୋ ନେବ। ମାତ୍ର 6-7 କିଲୋ। କେତେ? ଗଲା ଲୋ। ରହିଥ ଟିକେ। ଟିକେ ରହିଥ ଗୋ। ଯାଉଛେ। ପଛୁଆ ବାଲା? ଗୋଟେ ବି ଛୁଟକି ବାପା? ନାଇଁ, ନାଇଁ, ସେ ମାନେ କିଏ କିଏ ନା? ମୋଟୁ ଲେଖା ଏମେ ଏମେ କରିଦେବି। ତୁନକୋବି ଭଜା, ସନ୍ତୁଳା। ଭଜା। ଏଇଟା ହେଲା ସନ୍ତୁଳା, ହେଇଗଲା ରେଡି। ଟିକେ ଫୁଟିଗଲେ ହେଇଯିବ ରେଡି। ଏଇଥିରେ ମାଛ ଅଛି। ଏଇପଟେ ମାଛ, ବର୍ତ୍ତମାନ ଏଇଟା ହବ ଭଜା। ତାରପରେ ଏଟା ଯେନ୍ ମାଛଟା ଦେଇଥିଲେ କିନି, ସେଟା ଏକା ଏଟା କାଟୁଛେଁ, କାଟିବି ମୁଇଁ ଚାଲୁନ୍। ହାତ ଦେଖୁନ୍ ଆଇଁଷା ହେଇଯିବା ବୋଲିକି ଏଟା ମୁଇଁ ଜରିଟେ ଗୁଡ଼େଇ ଦଉଛେଁ ଗୁଟେ ହାତରେ, ଡେଭରି ହାତରେ। ଆଉ ଏଟା ନଦୀକି ଗାଧି ଯାଇଥିଲେ ଲିପ୍ସାର ମା, ତ ମାଛ ଯୁଡ଼େ ଛିନ୍ଦି ଆଣିଛନ୍। ଏଟା ଦେଖୁନ୍, ଏଟା କାଟିଦେବି ଖଣ୍ଡ ଖଣ୍ଡ କରି, ଆର୍ ସେମାନେ ଭାଜବେ। ଆଉ ଆର୍ ଗୁଟେ ହାତରେ ଏଟା ମୁଇଁ ଆର୍ ଗୁଟେ ଜରି ଦେଇଦେବି। ଆଉ ଏଟା କାଟିବି ମାଛକୁ ଚାଲୁନ୍। ହେଟା କାତି କୁତା ସବୁ ଛଡ଼େଇକିନା ନଦୀରୁ ଧରିକି ପଳେଇ ଆସିଛନ୍। ଇନେ ଖାଲି ମୁଇଁ ଖଣ୍ଡ ଖଣ୍ଡ କରିଦଉଛେଁ। ଆଉ ସେପଟେ ବି ଚୁଲ୍ହିରେ ଦେଖୁନ୍ ଭାତ ବସେଇ ଦେଇଛେଁ। ଆଉ ଫାଷ୍ଟ ତ ଭାତ ବସେଇଥିଲି ମୋରଟା, ସେଟା ଲିପ୍ସା ମାରଟା ବସେଇଛନ୍। ଆଉ ଏଟା ତାରପରେ ଏଟା ଭାଜବେ ମାଛ, ତାରପରେ ଯାଇକି ମୁଇଁ ରାନ୍ଧିବି ମୋର୍ ତୁନ, ମୋର୍ ମାଛ। ମାନେ ସେମାନେ ତାଙ୍କଟା ଆଘ ରାନ୍ଧିଦେବେ, ମୋରଟା ମୁଇଁ ତାରପରେ ପଛେ ରାନ୍ଧିବି। ଦେଖୁନ୍, ଦୁହିଁ ହାତରେ ଦୁଇଟା ଜରି, ବଡ଼ ବଡ଼ ଜରି ଦେଇଦେବ ବୋଲିକିନି, ଆଉ କାଟି ବି ନାଇଁ ହୁଏ ହାତ, ଆଉ ହାତ ବି ଆଇଁଷା ନାଇଁ ହୁଏ। ମାଛ ଖାଇବ ଆଇଁଷା, ବାକି ହାତ ହୁତା ଟିକେ ହେଲେ କିନି ଦିନ ସାରା ଗନ୍ଧୁଥାଇସିନ, ଆଇଁଷା ଆଇଁଷା ଲାଗୁଥାଇସି। ହେ ଦିନଟା ତକ ଟୋଟାଲି ଗୁଡ଼ ହାତ ସବୁ ପୁରା ଘର ଦୁଆର ସହିତ ଆଇଁଷା ଆଇଁଷା, ଲୁଗାପଟା ବି ବାସ୍ନା ହଉଥାଇସି। ସଫା ବାସ୍ନା ହଉଥିଲେ ଗଲା କିନି, ବାକି ନିଜକୁ ଗୁଟେ ହେନ୍ତି ଲାଗ୍ସି କେନ୍ତି ଯେ ଆଇଁଷା ଆଇଁଷା ଲାଗୁଥାଇସି। ଆଉ ଖାଇଲା ବେଲେ କିନି ମଜା ନେଇ ନେଇ ଖାଇବ, ଆଉ ତାର୍ ପଛରେ ଖାଇସାରିଲା ପଛରେ ହେନ୍ତି ଲାଗ୍ସି। ଆଉ ବାସନ ବୁସନା ବି ତ ହେନ୍ତି ବାସ୍ନା ହେଇଯାଏସି, ଆଇଁଷା ବାସ୍ନା। ତ ଏଇଟା ଯେନ୍ ଖଣ୍ଡିଆ ହେଇଯାଇଥିଲା ମାଛଟା କିନି, ଟେଣ୍ଟା ମାରିଥିଲେ, ତ ହେ ଖଣ୍ଡିଆ ଜାଗାଟା ଟିକେ ଭଲକି କାତି ନାଇଁ ଛଡ଼େଇ ହେଲା, ପଛରେ ଏକା ହାତରେ ପୁଣି ଛଡ଼େଇଲି। ଆଉ ଏଇଟା ଏନ୍ତିକି ହିଁ କାତି ଛଡ଼େଇ ଦଉଛେଁ। ଏଇଟା ଦେଖୁନ୍, ଯେନ୍ ମାଛ କାଟିଥିଲି, ସେଟା ଭାଜୁଛନ୍। ଯେନ୍ ଛିନ୍ଦଲା ମାଛ, ଗାଧେଇ ଗଲା ବେଲେ ଯେନ୍ ଛିନ୍ଦିଥିଲେ କିନି, ଏଇଟା ସେମାନେ ଭାଜୁଛନ୍। ତାରପରେ ମୁଇଁ ଏଇଟା ସେ ମାଛଟା ରାନ୍ଧବି। ଖାଇବୁ କାଁ ଲୋ? ଏ କଡ଼େଇରେ ତାରପରେ ଟିକେ ଛାଣିଦେଲି ମାଛକ, ଆଉ ଏଇଟା ଅଡ଼େଇ ଆଣିଛେଁ। ତାରପରେ ଏଟା ଜିରା ଆଉ ରସୁଣ, ଅଦାକେ ବାଟି ଦେଇଛେଁ। ତାରପରେ ଏଟା ଯେନ୍ଥିରେ ଛାଣିଥିଲି ଯେନ୍ କଡ଼େଇରେ, ସେଥିରେ ନୁ ଏକା ଦେଇଦେଲି ମସଲା, ଲଙ୍କା ଗୁଣ୍ଡ, ହଳଦୀ ଗୁଣ୍ଡ, ମିଟ୍ ମସଲା, ଲୁଣ ଦେଇ ଦେଇକି ଏଇଟା ଦେଖୁନ୍ ପାଣି ଟିକେ ଦେଇଦେଲି, ଭଲସେ ଟିକେ କଷି ଦଉଛେଁ। ତାପରେ ପାଣି ଦେଇଦେଲି, ମାଛକୁ ଲଗେଇକି ଘାଣ୍ଟି ଦେଇଛେଁ। ତୁଣ ଫୁଟୁଛେ ତାଲି, 10 ମିନିଟ୍ ହେଇଗଲାନ, 10 ମିନିଟ୍ ବାଦ ନାହିଁ ତାଲି ତୁଣ। ଖାଇସାରିକି ଆଜି ବହୁତ କାମ ଅଛେ, ତ ଏଟା ଅମିତକେ ଦେଇ ଦେଇଛେ। ରୁଦ୍ରଟା ସଖା ଦେଇଛେ ଅମିତ ଖାଇଲା ବେଳକୁ। ଏଟା ଭଜା ମାଛ ଟିକେ ତାକୁ ଦେଇଛେ, ଆଉ କୋବି ସନ୍ତୁଳା ଦେଇ ଦେଇଛେ, ଆଉ ଆଳୁ ଝୁଲ। ତାପରେ ତୁଣ ଏପଟେ ହଉଛେ, ଝୋଳ ବନେଇବା ସେ ଅପେକ୍ଷା କରିପାରିବ ନାହିଁ, ତ ହେଥିଲାଗି ତାକୁ ଆଗ ଦେଇଦେଲି। ତାରପରେ ଏପଟେ ଧନିଆ ପତ୍ର ରଖା ହେଇଛେ, ଏଥିରେ ପକା ହବ ହେଇ ଆଇଲା ବେଳକୁ। ବୋଧେ ହେଇଗଲାଣି ପାଖାପାଖି ବୋଧେ। କାଣା ଗୋ, ତମେ ସକାଳୁ ସକାଳୁ ଗାଧେଇକି ଆଇଲନ, କାହିଁ ଯିବ ଯେ? ଆମେ ଯିମୁ ଟିକେ ବାହାରକେ। ବାହାରକେ ବେଲେ କେନ୍ ଆଡ଼େ ଗୋ? ମେକଅପ୍ ମୁକାପ୍ ନେଲନ ଯେ? କାହିଁ ଯିବ ଗୋ ବୌଦ୍ଧ ଆଡ଼େ? ଗାଧି ଗୁଧା କି ଆଇଲନ, କାଇଁ ନୂଆ ଲୁଗା ନାଇଁ ପିନ୍ଧି ଯେ? ଓହୋ, ପୁରୁଣା ଲୁଗା ପିନ୍ଧିଛ? ତୁଣ ନେଇ ଆଇଛି। ଭାତ ଏଇଟା ଭାଗ ଦୁଗ କରିଛ କାଁ ଲୋ? ଇଟା ପଖାଳ ବଢ଼ଉଛୁ ବୋଲେ ସକାଲକା ଖାଇବୁ, ଟାଇମ୍ ହେଇଗଲା ନା କି? ହଁ, ଟାଇମ୍ ହେଇଗଲା ଖାଇବେ। ଆଉ ଏମାନେ ଯେ ସେ ଇଟଲି ଯାକ କରି ସାରିକି ଫେର୍ ବରା କରୁଛନ୍ ଏଇଟା। ଆଜି ଦିନ ତାଉ ଖାଲି ବରା ଇଟଲିରେ ତାଙ୍କର ଦିନଟା ଯାଉଛେ। ଦେଖମା ତ କେନ୍ତି କାଣା ଲାଗୁଛେ ଯେ। ମିଠା ବରା, ହଁ, ମିଠା, ଚିନି ଦେଇଦେଲ। ହଁ, ମା, ମାଛ ତୁନ ଆନିଦେବି କାଁ? ମାଛ ତୁନ। ଆମେ ଖାଇମା ଯାଅ। ଏଇ, ଜାନ ବସି ନ। ବର୍ଷା ହେଇଛେ, ହେବା ନାଇଁ। ଆସ ନା ଧରକେବୁ। ଏବେ ଦେଇଦେମା ଧନିଆ ପତ୍ର। ଆଉ ଏପଟେ ଦେଖୁନ୍, ସେ କୋବି ସନ୍ତୁଳା ଆଉ ସେପଟେ ମାଛ। ଚାଲୁନ୍ ଖାଇମା ଭାତ ବର୍ତ୍ତମାନ। ପୁଚରା କରବାରେ ମୁଇଁ ଏକ୍ସପର୍ଟ, ତାରପରେ ଏଇଟା ସେମାନେ ଝୁଣ୍ଟେଇବାରେ ଏକ୍ସପର୍ଟ, ସଫା କରବାରେ। ମୁଇଁ ପକେଇ ପୁକା ଦେଲି ରନ୍ଧା ବଢ଼ା ସାରିକି, ତାରପରେ ସେମାନେ ଏଇଟା, ଆଉ ଏଇଟା ଦେଖୁନ୍, ଅମି ଯେନ୍ ଖାଉଥିଲା, ସେଥିରେ ମୁଇଁ ଆର୍ ଗଣ୍ଡେ ଭାତ ଧରି ଆଇଲି, ଆଉ ଏଇଟା ତୁଣ ଧରି ଆସିଛେ। ଆଉ ଏପଟେ ସେ କୋବି ଝୋଳ, ସରି, କୋବି ଝୋଳ, ଆଳୁ ଝୋଳ। ଏଇଟା ବରାକୁ ତରକାରୀଟା, ତରକାରୀ ଦିଆ ହେଇଥିଲା ସେଥିରେ ବରାରେ। ସମୀର ଘର ଦେଇଥିଲେ ଆଳୁ ଝୋଳ ଆଉ ତରକାରୀ, ଇଟଲି। ଆଉ ଏଇଟା ତୁଣ। ଚାଲୁନ୍ ଖାଇମା। ଅମିତ ଖାଇବା ବୋଲିକି ଆର୍ ଯୋଡ଼େ ଭାତ ଧରି ଆଇଲି, ନାଇଁ ଖାଇଲା, ସେ ପଳେଇଲା। ଆର୍ ନାଇଁ ଖାଇଲୁ କାହିଁ ଲାଗି ପୁଅ? ଏତ୍କି ଭାତ ମୁଇଁ ଖାଇ ନାଇଁ ପାରେ ଗଲା। ତତେ ଯାଉଛେ। ନହେଲେ ମୁଣ୍ଡ। ତାରପରେ ଏଟା ଖାନା ପିନା ସବୁ ସରିଗଲା। ଟାଇମ୍ ହେଇଯାଇଥିଲା ନ 10ଟା, 10ଟା 10:30 ହେଇଯାଇଥିଲା ନ ପାଖାପାଖି ଏଇଟା। ଆଉ ଭାବଲି ବାରିପଟଟା ଆମର ଅଜଡ଼ ବଜଡ଼ ହେଇକି ପଡ଼ିଛେ, ମାନେ କାଠ ଯେନ୍ଟାକି ଉଲ୍ଟି ଥିଲା, ତ ହେନୁ ମୁଇଁ ନେଇ ନେଇକରି ରାନ୍ଧି ରାନ୍ଧିକିନା ଯେତେବେଲେ ଯେନ୍ଟା ସୁବିଧା ହଉଥିଲା, ଯେନ୍ ହିସାବେ ଗୁଟେ ଯୁଡ଼େ ଗୁଟେ ଯୁଡ଼େ ଲେଖେ ନେଇ ନେଇ ପକେଇ ଡୁଲେଇକିନା କେନ୍ତି ଅବସ୍ଥା କରିଛେଁ ଯେ ଦେଖୁନ୍। ତ ଏଇଟା ମୁଇଁ ଭିଡ଼ା ଭୁଡ଼ି ଟିକେ ହଉଛେଁ ଆଉ କାଠ ବି ମାଟି ଲାଗିଗଲାନ। ତଳେ ଏଇଟା ରହିଯାଇଥିଲା କିନି, ଉପର ଯାକ ନେଇ ନେଇକିରି ଜାଳି ସାଇଲିନ। ଆଉ ତଳେ ଯେନ୍ଟାକି ଏଇଟା ରହିଯାଇଥିଲା, ସେରିକ ମାଟି ଧରି ଯାଇଥିଲା ନ, ପୁରା ମାଟି ଭଳିଆ ହେଇଯାଇଥିଲା ନ ତଳିଆ କାଠ ଦିକ। ତ ଏଇଟା ରଖିଦଉଛେଁ ଗୁଟି ଗୁଟିକି ଝାରି ଝାରିକିନା। ଡେରି ଦେବି, ଅଧା ରଖିଦେବି ଆଉ ଅଧା ବାରିପଟ ପିଣ୍ଡାରେ ରଖିଦେବି, ବର୍ଷା ଝରି ଆଇଲେ ବି ନାଇଁ ଭିଜେ। ଆଉ ଏନ୍ତି ରାନ୍ଧଲେ ବି ତ ଆର୍ 15 ଦିନ କି ମାସେ ଯିବା ଏ କାଠ ତକ। ତାର୍ ପରେ ଆର୍ ଯେନ୍ଟାକୁ ସେଟା ଫେର୍ ଗ୍ୟାସ୍ରେ ରାନ୍ଧବ। ଆରୁ ଗ୍ୟାସ୍ ଯେତେବେଲେ ସରିଯିବା, ସବୁବେଲେ ଗ୍ୟାସ୍ରେ ରାନ୍ଧିବି ବୋଲିକି ମାନେ ନାଇଁନ। ଆଉ ଯେତେବେଲେ ଗ୍ୟାସ୍ ସରିଯିବା, ସେତେବେଲେ ଚୁଲ୍ହିରେ ବି ରାନ୍ଧବାର୍ କହବା ବୋଲି ଇଟା ମୁଇଁ ସୁବିଧା କରିକି କାଠ ଗଣ୍ଡେ କାଟିଥିଲି। କାଠ ଦିକ କିନି ମୁଇଁ ନିଜେ ହିଁ ଜଙ୍ଗଲ ଯାଇକିରି ନିଜେ କାଟିଥିଲି କଞ୍ଚାରୁ। ତାରପରେ ଏଇଟା ଗାଡ଼ିରେ ସେମାନେ ଆନିଦେଇଥିଲେ, ଗାଡ଼ିରେ ଆନିଦେଇଥିଲେ କାଲି, ବାକି କାଟବାଟା ମୁଇଁ କାଟିଥିଲି। ଆଉ ନା ତ କିଏ ବୁଇ, ମୁଇଁ ଏତ୍କିଟେ କେନେ ବୁଇ ପାରିଥିତି ଯେ। ଗୁଟେ ଉଲ୍ଟି କାଠ ପୁରା କାଟିଥିଲି, ଜାଳି ଜାଳି ସରି ସରି ଇଟା ଏତ୍କି ଅଛେ ଆର୍ ଲାଷ୍ଟ ଫାଇନାଲ୍କୁ ଇଟା। ଆଉ ଇ ଟିଣ ତକ କିନି, ଦୋକାନ ଥିଲା ଆମର୍ ବୁଲରାରେ ଯେନ୍ଟା, ସେନୁ ଭାଙ୍ଗିକିନା ଧରି ଆନ୍ନୁ ଟିଣ ତକ। ଆଉ ଆଣିକି ବି ବାରିପଟେ ଜାଗା ନାଇଁ ତ ଆମର୍, କମ୍ ନ ବାରି ତ ଦେଖୁଥିବେ ବି, ଖଣ୍ଡିଟା ନଦୀ ଖଣ୍ଡି ଖାଇ ଖାଇ ଆସ୍ଲାନ। ତ ଇଟା ଡେରା ହେଇଛେ ଗୁଟେ ତରାଟାକୁ, ତ ଇଟା ଅଡ଼େଇ ଦେବି ମୁଇଁ କାଠ ତକ, ଆଉ ଇ ଟିଣଟା ପୁରା ଛେକିଦେବି ପଟୁ ସେପଟକୁ ଡାଣ୍ଡି ମୁଡ଼୍, ଆଉ ଏଇ ଛୋଟ ଛୋଟ ଟିଣ ଯାକ ସଜେଇକି ବି ରଖିଦେବି ବୋଲିକିଟା ଭାବୁଛେ। ଯେନ୍ ଜିନିଷଟା ସଫା କରିଦେଲେ ଟିକେ ବାରିପଟ ସଫା ଲାଗ୍ସି କିନି କହ। ନାହେଲେ ତ ପୁଚରା ପୁଚରା ଜୁବରା ଜୁବରା ଲାଗୁଥିବା ନ। ନିଜେ ନ ବ୍ୟବହାର କରୁଥିବ ହେଲେ ବି ହଦରି ଦେଲେ ସଇଲା, ଆର୍ କଦରା ଲାଗ୍ସି ବି। ଆର୍ କଲେ କିନା କରୁଥିବ। ତ ଦେଖିପାରୁଥିବେ, ଏଇ ଜାଗାଟା କେତେ କ୍ଲିନ୍ ଦେଖାଗଲା। କାଠ କୁଠା ଥାଇକି ଅବସ୍ଥା ନାଇଁ, ଭଲ୍ ନାଇଁ ଦେଖାଯାଉଥିଲା। ତ ମୋର୍ ବାରିପଟ ଦେଖୁନ୍, ଆଉ ଏ କାଠ, ଏ ଟିଣଟା ଯେତେବେଲେ ଇନେ ଥିଲା, ମାନେ ଅଜଡ଼ ବଜଡ଼ ହେଇକି ପଡ଼ିଥିଲା, ତାକୁ ତାର୍ ତାର୍ ଉପରେ ଗୁଟେ ଦେଇଦେଲି, ଆଉ ଏଇଟା ଛେକିଦେଲି ଏନ୍ତିକିନା ଟିଣ ତକ। ତ ଏ ଭିଡ଼ିଓଟା ଇନେ ହିଁ ରଖୁଛେଁ, ଦେଖାମା ଗୋଟେ ନେକ୍ସଟ ବ୍ଲଗ୍‌ରେ। ସେ ପର୍ଯ୍ୟନ୍ତ ଟାଟା।